ହଁ। ଆମର ରାଧା ମାଇ ଆଇଥିଲେ, ହଁ। ତାକର ନାଁ କା କହିକରି ଯାଇଛନ୍। ଯାଇଛନ୍। ଆମର ନାଁ କା ବି ତ କହବାକେ ପଡବା। ହେଲେ ଆମର କନ୍ଦମୁଣ୍ଡା ଆଜ୍ଞା ମାନେ, ହଁ, ପୁରୁଣା ଗୀତ ଗାବା ଲାଗି ରହିଛନ୍। ଠିକ ଅଛି। ପୁରୁଣା ଗୀତରେ ଗାମା। ଆର୍ କେନ୍ ଗୀତରେ ଦଣ୍ଡରତ୍ନ ସମ୍ମାନ ମିଲିଥିଲା। ମିଲିଥିଲା। ଆଜ୍ଞା ମାନଙ୍କର ବାବରେ ଆଶୀର୍ବାଦରୁ, ମୋର ମା ବହେନ ମାନଙ୍କର ଆଶୀର୍ବାଦରୁ ସେ ପୁରୁଣା ଗୀତରେ ଗାବାକେ ପଡବା। ଠିକ ଅଛି। ପୁରୁଣା ଗୀତ ଗାମା। ଗାମା। ଆରେ ନିଜପୁରୁ ବାହାରିଲେ ଯଶୋଦା ଶଙ୍ଖାରୀ। ଆରେ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି। ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ଏ ବାବରେ, ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି। ଆରେ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। କାଣା ହେଇଛେ? ବାବରେ, ବନ୍ଦିଶାଳେ ଜନ୍ମ ହେଲି, ମୁଇଁ ତ ଗୁପତେ ଗୁପ ଆସିଲି, ମୁଇଁ ଗୁପତେ ଗୁପ ଆସିଲି। ବାବରେ, ବନ୍ଦିଶାଳେ ଜନ୍ମ ହେଲି, ମୁଇଁ ତ ଗୁପତେ ଗୁପ ଆସିଲି, ମୁଇଁ ଗୁପତେ ଗୁପ ରହିଲି। ଆର୍ ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି, ଆର୍ ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ବାବରେ, ଇଆଡ଼େ କୃଷ୍ଣ ଭଗବାନ ବନ୍ଦିଶାଳାରେ ଜନ୍ମ ହେଇଛନ୍। ହେଇଛନ୍। ଆର୍ ସାଡେ ମାତା ଯଶୋଦାଙ୍କର କୂଳରେ ଜନ୍ମ ହେଇଛନ୍, ବାବରେ, ବିଜୁଳି କନ୍ୟା। ତ ଯେତେବେଳେ କାଁ କରିଛନ୍? ହଁ। କଂସ ଦାଉରୁ ମୁଁ ରକ୍ଷା ପାଇବି। ହଁ, ହଁ। କଂସ ଭାଲ ମାରିଦେବା କାଁ ବୋଇଲେ ମୋର ମା ଯଶୋଦା। ଓହୋ। ବାବରେ, ମୋର ମା ଦେବକୀ। ହଁ। ଆର୍ କାଁ କରିଛନ୍? ହଁ। ବସୁଦେବ ତମ୍ବା ପାତ୍ରରେ ଆନିକରି କୃଷ୍ଣ ଭଗବାନକୁ ଆନିକରି, ହଁ, ହଁ, ଛାଡ଼ିଦେଲେ କେନ୍ ଜାଗାରେ? କେନ୍ ଜାଗାରେ? ବାବରେ, ନନ୍ଦ ରଜା ଘନେ ଛାଡ଼ିଦେଲେ। ହଁ, ହଁ। ଏଇ ସମୟରେ କାଣା ହେଇଛେ? ହଁ। ମାତା ଯଶୋଦା ରାଣୀ କାଁ କରିଛନ୍? ବାବରେ, ଗୁଟେ କନ୍ୟା ଜନ୍ମ କରିଛନ୍, ସେ ବିଜୁଳି କନ୍ୟାକେ ଜନ୍ମ କରିଦେଇଛନ୍। ହଁ, ହଁ। ଆର୍ ଅଚେତ ଭାବରେ ଶୋଇ ପଡ଼ିଛନ୍। ହଁ, ହଁ। ମତେ କାଁ କଲେ? ହଁ। ମତେ ଯଶୋଦାର କୋଳେ ଶୁଆଇ ଦେଲେ, ଆର୍ ବିଜୁଳି କନ୍ୟା ଧରି ବାହୁଡ଼ିଲେ। ବାବରେ, ସମସ୍ତେ ଜାନଲେ, ହଁ। ସକାଳ ଯେନ୍ତା ପାଏଲା, ମତେ ଯଶୋଦା କୋଳେ ଶୁଆଇ ଦେଲେ, ବିଜୁଳି କନ୍ୟା ଧରି ବାହୁଡ଼ିଲେ। ହଁ। ପାହିଲା ସକାଳ ଶୁଣ ସଜନୀ, ଦେଖି ଚକିତ ହେଲି ନନ୍ଦରାଣୀ। ଯେ ମୋ କାନ୍ଦି କମ୍ପିଲା ପୁଣି ସର୍ବ ଗୋପ ନଗ୍ର, ଗୋପିକା ଯେତେକ ଧାଇଁ ଆସିଲେ ଗୋ ଶୁଣି। ହଁ। ସକାଳ ପାଇଗଲା, ମୁଇଁ ଯେତେବେଳେ ରାଁ ରାଁ କାନ୍ଦିଲି ବା କୃଷ୍ଣ ଭଗବାନ ଯେତେବେଳେ ରାଁ ରାଁ କାନ୍ଦିଲେ, ହଁ, ହଁ, ହଁ। ବାବରେ, ଗୋପୀମାନେ ସମସ୍ତେ ଉଠି ପଡ଼ିଲେ। କୃଷ୍ଣଙ୍କର କାନ୍ଦିରେ ସବେ ଉଠିଲେ। ହଁ। ସମସ୍ତେ ଶୋଇ ପଡ଼ିଥିଲେ। ହଁ। ବାବରେ, ଏନ୍ତା କାନ୍ଦି ଯେତେବେଳେ ଭଗବାନ କାନ୍ଦି ଦେଇଛନ୍, ହଁ, ହଁ। ସମସ୍ତେ ସେ କାନ୍ଦି ଶୁନିକି ଯେତେବେଳେ ଉଠି ପଡ଼ିଲେ, ହଁ। କାଁ ବୋଲୁଛନ୍? ଏ ଚାଲ ରେ, ଚାଲ ରେ, ଏ ନନ୍ଦ ଘନେ ଗୁଟେ ପିଲାଟେ ହେଇଛେ ରେ, ଯଶୋଦା ଗୁଟେ ପିଲାଟେ ହେଇଛେ ରେ, ହଁ। ଯଶୋଦା ଗୁଟେ ପିଲାଟେ ହେଇଛେ ବୋଇଲେ, ହଁ। ଆର୍ ସମସ୍ତେ ଧାଇଁ ଆସିଲେ ଗୋ ଶୁଣି। ମତେ ଦେଖି ସର୍ବେ ଆନନ୍ଦେ ହେଲେ, ଉତ୍ତମ ଜଳେ ସ୍ନାନ କରାଇଲେ। ଆହା। ତ ନନ୍ଦ ରଜା ଘନେ ଗୁଟେ ପିଲାଟେ ଜନ୍ମ ହେଲା ବୋଲି ଜାଣିଛନ୍। ହଁ। ତେଣୁକରି, ହଁ। ଆରେ ଯଶୋଦା ବି ନାଇଁ ଜାନି। ନାଇଁ ଜାନି। ସେ ତ ଅଚେତ ଭାବରେ ଥିଲେ। ହଁ। ହଁ, ବିଜୁଳି କନ୍ୟାକେ ଜନ୍ମ କରି ଦେଇକିରି, ହଁ। ସେ ବିଜୁଳି କନ୍ୟାକେ ଧରିକି ଯାଇଛନ୍ ବସୁଦେବ, ବାବରେ, ସେ ବନ୍ଦିଶାଳାକେ। ହେଲେ ଯଶୋଦା, ଆରେ ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି। ଆରେ ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ବାବରେ, ତ ତାପରେ କଥା କାଣା ହେଇଛେ? ଆଗୋ ଧନ୍ୟ ଗୋ ଯଶୋଦା ଧନ୍ୟ, ମାଗୋ ପୂର୍ବେ କଲୁ କେତେ ପୁଣ୍ୟ, ମା ପୂର୍ବେ କଲୁ କେତେ ପୁଣ୍ୟ। ଆଗୋ ଧନ୍ୟ ଗୋ ଯଶୋଦା ଧନ୍ୟ, ଏ ମାଗୋ ପୂର୍ବେ କଲୁ କେତେ ପୁଣ୍ୟ, ମା ପୂର୍ବେ କଲୁ କେତେ ପୁଣ୍ୟ। ନଟନାଗର ବନମାଳୀ, ନଟନାଗର ବନମାଳୀ। ଧନ୍ୟ ଗୋ ଯଶୋଦା ଧନ୍ୟ, ପୂର୍ବେ କଲୁ ମା କେତେ ପୁଣ୍ୟ। ସେ ମା ଯଶୋଦା ପୂର୍ବରେ କେତେ ପୁଣ୍ୟ କରିଥିଲା ଯେ କି ସାରା ବିଶ୍ୱ ବ୍ରହ୍ମାଣ୍ଡ, ହଁ, ହଁ। ଯେ ବ୍ରହ୍ମାଣ୍ଡର ଈଶ୍ୱର, ହଁ। ସୃଷ୍ଟିକର୍ତ୍ତା ଯିଏ, ହଁ। ତାକେ ପରେ ପରେ ବୋଲିକରି କାନ ମୁଡି ଦଉଛେ, ହଁ। ତାକେ ଭାତ ଖୁଆଇ ଦଉଛେ, ହଁ। ତାକେ କୁଲେ ଧରୁଛେ, ହଁ। ତାକେ ଧରିକରି କୁଲେ ଧରିକରି ଶୋଉଛେ, ହଁ। କେତେ ବଡ ପୁଣ୍ୟ କରିଥିଲା ମା ଯଶୋଦା। ତାପରେ ଆର ଗୁଟେ କଥା କାଣା ଜାଣିଛ ନା? କାଣା ହେଇଛେ? ଆଗୋ ସାରା ସୃଷ୍ଟିକୁ ଯେ ପାଳେ, ଏ ମାଗୋ ସେ ବଢୁଛି ତୋର କୋଳେ ମା, ସେ ବନ୍ଧା ତୋର ସ୍ନେହ ଡୋରେ। ଆଗୋ ସାରା ସୃଷ୍ଟିକୁ ଯେ ପାଳେ, ଏ ମାଗୋ ସେ ବଢୁଛି ତୋର କୋଳେ ମା, ସେ ବନ୍ଧା ତୋର ସ୍ନେହ ଡୋରେ। ବାବରେ, କେଡ଼େ ବଡ଼ କଥାଟେ ମୋର ମା ବହେନ ମାନେ। ବାବରେ, କାଣା ଜାଣିଛ ତା? ସାରା ବିଶ୍ୱ ବ୍ରହ୍ମାଣ୍ଡକେ ଯିଏ ପାଳନ କରୁଛେ, କରୁଛେ। ଏଡ଼େ ବଡ଼ ସୃଷ୍ଟିକେ ଯିଏ ପାଳନ କରୁଛେ, କରୁଛେ। ତାହାକେ ଫେନ୍ ଜଣେ ପାଳନ କରୁଛେ କିଏ? କିଏ? ସେଟା ହଉଛେ ମା ଯଶୋଦା। କେଡ଼େ ବଡ଼ ଯଶୋଦା ମାଟେ ହେଇଥିବା ସେ। ହଁ। କେଡ଼େ ବଡ଼ ମାଟେ ହେଇଥିବା। ହଁ। କେଡ଼େ ବଡ଼ ନାରୀଟେ ହେଇଥିବା। ହଁ। ବାବରେ, ଆଗୋ ସାରା ସୃଷ୍ଟିକୁ ଯେ ପାଳେ, ଏ ମାଗୋ ସେ ବଢୁଛି ତୋର କୋଳେ ମା, ସେ ବନ୍ଧା ତୋର ସ୍ନେହ ଡୋରେ। ଆଗୋ ତୋ ପରି ମା ନଥିବେ ଲେଖେ ବିପିନ ଭାଲି। ତୋ ପରି ମା ନଥିବେ ଲେଖେ ବିପିନ ଭାଲି, ନଟନାଗର ବନମାଳୀ, ନଟନାଗର ବନମାଳୀ। ଆଗୋ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି। ଆଗୋ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି, ନଟନାଗର ବନମାଳୀ, ନଟନାଗର ବନମାଳୀ। ତ ସେହି କୃଷ୍ଣଙ୍କ ଲୀଳା ଟିକେ ଆଜି ଆରମ୍ଭ କରବାକେ ପଡ଼ବା। ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ, ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ, ହରି ହେ ଦିନେ ନନ୍ଦ ସୁତ କଦମ୍ବ ମୂଳେ, ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଆର୍ ଦହିଲା ଅନଙ୍ଗ ନହେଲା ସହି, ଦହିଲା ଅନଙ୍ଗ ନହେଲା ସହି। ଆର୍ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିଲେ ଯାଇ। ତୁମର କେ ହୋଇବ ସଖା ହାଣିବ ରାଧିକା, ନାରାୟଣ ନାରାୟଣ। ପାଇବି ରାୟେ, ଆଜି କିପରି ପାଇବି ରାୟେ, ମତେ ଅନଙ୍ଗ ଦେଲାଣି ଦହି, ନାରାୟଣ ହୋ। ବାବରେ, ଦିନେ ନନ୍ଦ ସୁତ କଦମ୍ବ ମୂଳେ, ରାଧା ରୂପ କାନ୍ତି ନେତ୍ରେ ଦେଖିଲି। ତାର ଅର୍ଥ କାଣା ଜାଣିଛୁ? ମୋର କାମ କାଣା ଜାଣିଛୁ ବାବୁରେ? କାଣା? ମୋର ସକାଳ ପାଇଲା ମୋର କାମ ହେଲା ଗା ଦାମୁର ଚରେଇ। ହଁ, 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 ହଁ। ବାବୁରେ, ମୁଇଁ ଗାଏ ଚରିଆ ଗୁଟେ ଜାଣିଛୁ କି ନାଇଁ? ହଏ, ହଏ, ହଏ। ସକାଳ ପାଇଲା ଗା ଦାମୁର ଚରେଇ ଯାଏସି। ବେଶ, ବେଶ, ବେଶ। ସବୁଦିନ କେନ୍ କେ ନେସି ଜାଣିଛୁ ତ? କେନ୍ କେ? ଏ ଝାର ଜଙ୍ଗଲ କେ ନେସି, ବୃନ୍ଦାବନ କେ ନେସି। ହଏ। ଆଜି ମୁଇଁ କାଣା ଭାବଲି? କାଣା ଭାବଲ? ହଁ? ହଁ। କାଣା ଭାବଲି, କାଣା ନାଇଁ ଯେ? ହଁ, ହଁ, ହଁ। ବାବୁରେ, ହଁ। ଆଜି ଯମୁନା ଆଡ଼େ ଘା ନେସି ତ ବଇଲି। ବେଶ, ବେଶ। କେତେ କେତେ ଘାସ ଲଟା ଲାଗିଛେ। ହଁ, ହଁ, ହଁ। ସିଆଡ଼େ ଯାଉଛେ, ଗା ଦାମୁର ଛାଡ଼ିଦେମି। ହଏ, ହଏ। ଆର ଚିନ୍ତା ଥିମି ବୋଲୁଛନ୍। ହଁ, ହଁ, ହଁ। ଯେତେବେଳେ ଯମୁନା ଆଡ଼େ ନେଇଛନ୍, ହଏ। ଏନ୍ତା ବତରେ ମୋର ସୁନ୍ଦରୀ ମୁହିଁ ରାଧା ମାଇ, ହଁ, ହଁ। ସେ ବାଟୁ ଯମୁନା ବାଟୁ କରି, ବାବୁରେ, ଯମୁନା ଆଡ଼େ ଗାଧେଇକିରି କଦମ ତଲ ବାଟୁ କରି ଖସ୍ ଖସ୍ ଫିରୁଛନ୍। ଦେଖିଦେଲି ଯେତେବେଲେ ବାବୁ, ହଁ, ହଁ। ସେତ୍କି ବେଲୁ ମୋର ମନଟା ଠିକ୍ ନାଇଁ ନ। ବାଃ, ବନେ ଅଡୁଆରେ ପକେଇଦେଲୁ ସେ। ହଁ, ହଁ। ହେ ରାଧା ମାଇକେ କେନ୍ତା କଲେ ପାଇ ପାରମା? ଏ ବାବୁ! ହଁ, ହଁ। ହେଟା ଆମର ଦ୍ୱାରା ନାଇଁ ହେବାରେ। ବା କାର ଦ୍ୱାରା ହେବା? ହେଟା ସେ ଦୂତୀ ରେଢ଼ା ଖୋଲେଙ୍କେ ଡାକ। ରେଢ଼ା ଖୋଲେଙ୍କେ ଡାକିଲେ ହେବା ତ? ହଁ। ଦୂତୀ ଗୋ, ତମେ ଯେନ୍ଠାନେ ବି ଅଛେ ମୋର ସୁନ୍ଦରୀ ମୁହିଁ, ଜଲଦି ପଲେଇ ଆସ ଧନ, ମୁଇଁ ଆଜି ଜଣକେ ଦେଖିକିରି ଭଲ ପାଇ ଯାଇଛେଁ। ଏ ବାବୁ! ହଁ। ହଁ, ଦୂତୀ ତମକୁ ଦୂତୀ ଏନ୍ତି ସକାଳ ପହର ଡାକଲେ ଗଲା ନାଇଁ ଆସନ। କେନ୍ତି ଡାକଲେ ଆସବେ? ଦୂତୀକେ ଟିକେ ରସେଇ ବସେଇ ଆର୍ ଫସେଇ କରି ଡାକଲେ ଯାଇ ଆଇବେ। ବାବୁରେ, ଓ! ଏନ୍ତା ହେଲେ ଡାକବାକେ ପଡବା। ଡାକି ଦିଅ ପିଲା। ହଁ, ହଁ। କାଁ କହୁଛ ଖାଲି ଚୁହ୍ନାକେ? ବାବୁରେ, ଚୁହ୍ନା ଗୀତ ପଦେ ବି ଗାଏମା। ଠିକ୍ ଅଛେ। ଆର୍ ନୂଆ ଗୀତ ପଦେ ବି ଗାଏମା। ଆରେ ନାଇଁ ହେଲେ ଭଲ୍ ନାଇଁ ଲାଗେ। ହଁ, ହଁ। ବାବରେ, ନୂଆ ଗୀତ ପଦେ ଗାଉଛ ପଦେ ନା? ବେଶ। ତାପରେ ଫେନ୍ ଜୁହ୍ନା ଗୀତ ଗାମା। ଠିକ ଅଛେ। ବାବରେ। ହଁ। ଆଗୋ ରାଧା ମାହିକେ ମୁଇଁ ଦେଖଲା ବେଲୁ। ବାବରେ, ଏଇଟା 2023 ର ଗୀତ ପଦେ ବାହାରିଛେ, ଏରେ ଆର୍ କେତେ ଦିନ ହେବା? 2 ମାସ ହେଇଛେ ବାହାରିଛେ ଗୀତ। ବାହାରିଛେ। କେନ୍ତା ବତର ଅଛେ? ହଁ, ହଁ। ଆଗୋ ହେ ମୋର ରାଧା ମାହିକେ ମୁଇଁ ଦେଖଲା ବେଲୁ। ବାବରେ, ହେ ମୋର ଫୁଲକି ଗାଲିକେ ଦେଖଲା ବେଲୁ। ଆହା ରେ ବାବୁରେ। ହେ ମୋର ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ। ଦେଖ ତ, ଦେଖ ତ। ଇ ମୋର ମୋହ ଲାଗେ ତନା ବନାରେ ସୁନା, ମୋର ରାନୀ, ମୋର ଧନ, ଆସ ରେ ମୋର ନବ ନବୀନା, ଆସ ରେ ମୋର ଦୂତୀ ନବୀନା, ଆସ ରେ ମୋର ବିଦୁ ବଦନା। ହବ ବାବୁ। ବୁଆ, ତମେ ବୋଲି ଧୈର୍ଯ୍ୟ ଧରିକିରି ଅଛ, ବୁଝଲ? ହଁ। ନାହେଲେ ମୁଇଁ ହେଲେ ତ ହେଟା ଯାଏଁ ହେଇଠି ପଡିଥିତି। ଦେଖବୁ କା, ମୁଇଁ ବି ଉଚକି ହେଇଦେମି। ନାଇଁ, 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 ନାଇଁ ରେ ବାବୁ। ବାବୁ, ମୁଇଁ ଧୈର୍ଯ୍ୟ କେତେବେଲେ ତକ ଧରିଛେ ଜାଣିଛୁ ତ? ହଁ, ହଁ, ହଁ। ଦୂତୀର ଆବାର ତକ। ହଁ, ହଁ। ଯଦି ଦୂତୀ ନାଇଁ ହେଲେ ବୋଲେ ଦେଖବୁ ଆଜି। ହଁ, ହଁ, ଠିକ ଅଛେ, ଠିକ ଅଛେ। ହଁ, ହଁ। ଆଗୋ ରାଧା ମାଇକେ ମୁଇଁ ଦେଖଲା ବେଲୁ। ଆଗୋ ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ। ଏ ମୋର୍ ଟିକିଲି ମାଖିକେ ମୁଇଁ ଦେଖଲା ବେଲୁ। ବାବା ସୁଗ୍ରୀବା, ମୋର୍ ଗୁଲଗୁଲା ତ ତମକୁ ନାଇଁ ଚିହ୍ନବାର କାଏଁ ସେ? ମୁଇଁ ଦେଖିଲି ନା, ମୁଇଁ ଏଡ଼େ ଗୁଲଗୁଲାରା ପଡ଼ିଛେଁ। ଆଗୋ ରାଧା ମାଇକେ ମୁଇଁ ଦେଖଲା ବେଲୁ। ଏ ମୋର୍ ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ। ଇ ମୋର୍ ମନ, ଇ ମୋର୍ ମୋହ ଲାଗେ ତନା ମନା ସୁନା, ମୋର୍ ଧନ, ମୋର୍ ରାନୀ, ମୋର୍ ସୁନା, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ବିଜୁ ବଦନା। ହେ ମୋର୍ ଟିକିଲି ମାଖିକେ ମୁଇଁ ଦେଖଲା ବେଲୁ। ହେ ମୋର୍ ସୁନ୍ଦରୀ ମୁହିଁକେ ମୁଇଁ ଦେଖଲା ବେଲୁ। ଇ ମୋର୍ ମୋହ ଲାଗେ ତନା ମନା, ଇ ମୋର୍ ମନ, ଇ ମୋର୍ ମୋହ ଲାଗେ ତନା ମନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ବିଜୁ ବଦନା। ବାବରେ, କାଣା କହେମି ରେ ବାବୁ, ତାଙ୍କର ରୂପ ଗୁଣ ସେ ମୋର ରାଧା ମାଇ। ହଁ, ହଁ, ହଁ। କେନ୍ତା ଦିଶୁଥିଲେ କହିଦେମି? କେନ୍ତା ଦିଶୁଥିଲେ? ହଁ। ହେତାର ଡେବିରି ନାକେ ତାର ନଥଟେ ପିନ୍ଧିତା। ହେତାର ଡେବିରି ନାକେ ତାର ନଥଟେ ପିନ୍ଧିତା। ହେତାର ମୁହଁଟା ଯାଉତା ଝକି ସୁନା, ମୁହଁଟା ଯାଉତା ଝକି। ଆରେ ଡେବିରି ନାକେ ତାର ନଥଟେ ପିନ୍ଧିତା। ହେତାର ମୁହଁଟା ଯାଉତା ଝକି ରେ ସୁନା, ମୁହଁଟା ଯାଉତା ଝକି। ଆର୍ ହସି କରି ଯେନ୍ତା ପାସୁ ଚାଲି ଗଲା। ବାବରେ, ହସି କରି ଯେନ୍ତା ପାସୁ ଚାଲି ଗଲା। ତାକେ ଦେଖି ନାଇଁ ପାରୁଛେ ତାକି ରେ ସୁନା, ଦେଖି ନାଇଁ ପାରୁଛେ ତାକି। ତାକେ ଦେଖି ନାଇଁ ପାରୁଛେ ତାକି ରେ ସୁନା, ଦେଖି ନାଇଁ ପାରୁଛେ ତାକି। ହେତାର ମୁହଁନୁ ଝରୁତା ମହୁ କି ମିଠା ଯେ। ହେତାର ମୁହଁନୁ ଝରୁତା ମହୁ କି ମିଠା ଯେ, ମହୁ କି ମିଠା ଯେ, ମହୁ କି ମିଠା ଯେ। ବାବରେ, ଯେନ୍ତା ହସି ଦେଲା, ବାବରେ, ସତେ କାଁ ମହୁ ଝରୁଥା କାଁ, ସତେ କାଁ ମିଠା ଝରୁଥା କାଁ, ତାର ମୁହଁନୁ ମତେ ଲାଗଲା। ଇ ମୋର୍ ମୋହ ହେଲା ତନା ବନା, ଇ ମୋର୍ ମୋହ ଲାଗେ ତନା ବନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ନବ ନବୀନା। କହିଦେମି, ମୋର ଯେନ୍ତା ପାଖୁ ଚାଲିଗଲେ କେନୁ ମୁଇଁ ଜାନିଛେଁ। ହଏ, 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 ହଏ। କାଣା ମାଖିଥିଲା ଦି ଗୁଟା ଯେ ତାର, ହେ ତ ଯାଏ କହରି ମହକି, ସୁନା ଯାଏ କହରି ମହକି। ବାବରେ, ମୁଇଁ ଏନ୍ତା ଥା, ହଁ। ସେମାନେ ହେତେ ଦୂର ଚାଲିଗଲେ ଯେ, ବାବରେ, ହଁ, ହଁ। ତାଙ୍କର ପନ୍ତରୁ ଏନ୍ତା ମହୁ ଝରୁତା କାଁରେ ବାବୁ, ଏନ୍ତା ଗୁଟେ ବାସନା ଆସୁତା କାଁରେ ବାବୁ, ହଁ, ହଁ, ହଁ। ମୁଇଁ ତ ହେଥିରେ ମୁଇଁ ପାଗଲ ହେଇଗଲି। ହଁ। ଆଗୋ କାଣା ମାଖିଥିଲା ଦି ଗୁଟା ଯେ ତାର, ଆରେ କାଣା ମାଖିଥିଲା ଦି ଗୁଟା ଯେ ତାର, ହେ ତ ଯାଏ କହରି ମହକି ରେ ସୁନା, ଯାଏ କହରି ମହକି। ହେ ତ ଯାଏ କହରି ମହକି, ଓ ମତ ଯାଏ କହରି ମହକି। ହେ ତାର ଛମ୍ ଛମ୍ ବାଜୁଥା ପୈରି ପାଞ୍ଝର, ହେ ତାର ଛମ୍ ଛମ୍ ବାଜୁଥା ପୈରି ପାଞ୍ଝର। ଇ ମୋର୍ ଧକ୍ ଧକ୍ କରୁଥା ଛାତି, ସୁନା ଧକ୍ ଧକ୍ କରୁଥା ଛାତି। ଛମ୍ ଛମ୍ ବାଜୁଥା ପୈରି ପାଞ୍ଝର, ଧକ୍ ଧକ୍ କରୁଥା ଛାତି ରେ, ସୁନା ଧକ୍ ଧକ୍ କରୁଥା ଛାତି। ଆର୍ ତାକେ ନାଇଁ ପାଇଲେ ମୋହରା ଖାଇମି, ଆର୍ ତାକେ ନାଇଁ ପାଇଲେ ମୁଇଁ ମୋହରା ଖାଇମି, ଆରେ ତାକେ ନାଇଁ ପାଇଲେ ମୁଇଁ ମୋହରା ଖାଇମି, ମୋହରା ଖାଇମି ରେ, ମୋହରା ଖାଇମି। ଯଦି ତାହାକେ ମୁଇଁ ନାଇଁ ପାଇଲି, ଆଜି ପୁରା ବିଷ କେ ମୋହରା ଖାଇଦେମି ରେ। ଆହା। ଖାଅ ରେ ବାବୁ। ହେନ୍ତା କେଁ? ଆରେ ତାକେ ନାଇଁ ପାଇଲେ ମୋହରା ଖାଇମି ରେ, ମୋହରା ଖାଇମି, ମୋହରା ଖାଇମି। ଇଟା ମୂର୍ଖ ବିପିନର ଭାବନା, ଇଟା ମୂର୍ଖ ବିପିନର ଭାବନା। ମୋର୍ ରାନୀ, ମୋର୍ ଧନ, ଆସ ମୋର୍ ନବୀନା। ଦିଦି ମୁହିଁ କେ ମୁଇଁ ଦେଖଲା ବେଲୁ, ଏ ମୋର୍ ରାଧା ମାଇ କେ ମୁଇଁ ଦେଖଲା ବେଲୁ, ଇ ମୋର୍ ମନ, ଇ ମୋର୍ ମନ, ଇ ମୋର୍ ମୋହ ଲାଗେ ତ ନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବୀନା, ଆସ ରେ ମୋର୍ ନବୀନା, ଆସ ରେ ମୋର୍ ବିଜୁ ବଦନା। ବାବୁରେ, ଆର୍ ଗୁଟେ ଗୀତ ଆର୍ ପଦେ ନ ଖାଲି କାଁ ମା, ସମିଆ ତ ବିତିଗଲା, ରେଢ଼ାଖୋଲିଆ ଦୂତୀ ଆସୁଥିବେ। ମୁଇଁ ଡାକିଦେଲା ମୋର ଦୂତୀ ସହି ନାଇଁ ପାର। ଜଲଦି ପଲେଇ ଆସ। ତାହେଲେ ପୁରୁଣା ଗୀତରେ ଗାବା ଲାଗି କହିଛନ୍। ତାହେଲେ ଗାବାକେ ପଡବା। ଆଗୋ ଆସ ରେ ସୁନା ମୋରେ ନବ ନବୀନା ରେ। ବାବୁରେ, ଦୂତୀ ଗୋ, ତମେ ଯେନ୍ଠାନେ ବି ଅଛ ଧନ, ଜଲଦି ପଲେଇ ଆସ ଧନ। ଆଗୋ ଆସ ରେ ସୁନା ମୋର୍ ନବ ନବୀନା ରେ। ଆଗୋ ଆସ ରେ ସୁନା ମୋର୍ ନବ ନବୀନା। ମୁଇଁ ତ ଡାକୁଛେଁ ନନ୍ଦର କାହ୍ନା। ଧନରେ ଡାକୁଛେଁ ନନ୍ଦର କାହ୍ନା। ସୁନାରେ ଡାକୁଛେଁ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେଁ ରେ ଗୋପର ମୋର୍ ଚାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେଁ ଗୋ ଗୋପର ମୋର୍ ଚାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେଁ ଗୋ ଗୋପର ମୋର୍ ଚାରୁ ଚନ୍ଦ୍ରମା। ବାବୁ, ଆଗୋ ଚାରୁ ହାସି ମୋର୍ ଚାନ୍ଦିନୀ ରାତି। ଏ ଚାରୁ ହାସି ମୋର୍ ଚାନ୍ଦିନୀ ରାତି। ସପନେ ମୁଇଁ ଭେଟିଛେଁ ରାତି ଗୋ, ସପନେ ମୁଇଁ ଭେଟିଛେଁ ରାତି। ବାବୁ, ବାବୁ। ହଁ, ହଁ। ବୁଆ, ତୁମେ ସପନେ ଦେଖିକିରି ଏନ୍ତା ହଉଛ? ହଁ, ହଁ। ଆର୍ ଫେଚୁ ଫେ ଦେଖିଲେ ଆର୍ କାଣା ସେ ନେ? ଆରେ ସପନରେ ଦେଖିଛେ ଏତ୍କି ସୁନ୍ଦରୀ ହେଇଥିଲେ ସେମାନେ। ହଏ, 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 ହଏ। ଆର୍ ଯଦି ଫେସ୍ ଟୁ ଫେସ୍ ଦେଖିଲେ କେତେ ସୁନ୍ଦରୀ ନାଇଁ ହେଇଥିବେ? ବାବରେ, ଆଗୋ ଚାରୁ ହାସି ମୋର୍ ଚାନ୍ଦିନୀ ରାତି। ସପନେ ମୁଇଁ ଭେଟିଛେଁ ରାତି ଗୋ, ସପନେ ମୁଇଁ ଭେଟିଛେଁ ରାତି। ସପନ ସୁରେ ମୁଇଁ ରାଧାକେ ଧରି, ସପନ ସୁରେ ମୁଇଁ ରାଧାକେ ଧରି, ଏ ଏ ତତେ ଦେଇଥିଲି ଯୁଡ଼େ ଚୁମା, ଧନକେ ଦେଇଥିଲି ଯୁଡ଼େ ଚୁମା, ରାନୀକେ ଦେଇଥିଲି ଯୁଡ଼େ ଚୁମା। ଆଜି, ଆଜି, ଆଜି ଦେଖିଛେ ରେ, ଉପରେ ମୋର ଦାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ଗୋ, ଉପରେ ମୋର ଦାରୁ ଚନ୍ଦ୍ରମା। ବାବରେ, ଆଗୋ ହେନା ମଲିବର କିଆ କେତକୀ, ଝଟ୍ କରି ତୁଇ ଆସନ ଦୂତୀ ଗୋ, ଝଟ୍ କରି ତୁଇ ଆସନ ଦୂତୀ। ଏ ହେନା ମଲିବର କିଆ କେତକୀ, ଝଟ୍ କରି ଆସନ ଦୂତୀ ଗୋ, ଝଟ୍ କରି ତୁଇ ଆସନ ଦୂତୀ। ତୁ ଆସିଲେ ସିନା ରେ ଆନିବୁ ନବୀନା, ତୁ ଆସିଲେ ସିନା ଆନିବୁ ନବୀନା। ଏ ଧନ ଅଧମ ବିପିନରେ କରେ ରଚନା। ଆଜି, ଆଜି, ଆଜି ଦେଖିଛେ ରେ ଗୋପର ମୋର ଦାରୁ ଚନ୍ଦ୍ରମା। ଆଗୋ ଆସରେ ସୁନା ମୋରେ ନବ ନବୀନା। ଏମି ତ ଡାକୁଛେ ନନ୍ଦର କାହ୍ନା, ଧନରେ ଡାକୁଛେ ନନ୍ଦର କାହ୍ନା। ଆଜି, ଆଜି, ଆଜି ଦେଖିଛେ ଗୋ, ଗୋପର ମୋର ଦାରୁ ଚନ୍ଦ୍ରମା। ଆଜି, ଆଜି, ଆଜି ଦେଖିଛେ ରେ, ଗୋପର ମୋର ଦାରୁ ଚନ୍ଦ୍ରମା। ହେ ଆସରେ, ଆରେ ହେ ଆସରେ ଗୋପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଆରେ ହେ ଆସରେ ଗୋପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଗୋପପୁରେ କିଏ ଅଛନ୍? ଆମର ଦୂତୀ ଅଛନ୍। ଯେନ୍ତା ସ୍ୱର୍ଗପୁରରେ ନାରଦ ମହର୍ଷି ଥିଲେ, ଆଜି ଶୁଣିଛୁ ତ, ସେ ଆଜ୍ଞାଙ୍କର ସେ ମୁରାସୁର, ବାବୁରେ, ମୁରାସୁର, ତାଙ୍କର ଯେନ୍ କାଣ୍ଡ ଚାଲିଛେ, ତାଙ୍କର ଯେନ୍ ପୁରାଣ ଚାଲିଛେ, ନୃସିଂହ ପୁରାଣ ଯେନ୍ ଚାଲିଛେ, ଆଜି ନାରଦ ମହର୍ଷି କେତେ ଲୋକଙ୍କୁ କେତେ ଥାନକେ ନେଇକରି ସତ୍ କଥା କହେସି ନାରଦ ମହର୍ଷି। ବାସ୍, ବାସ୍, ବାସ୍। ମିଛ କଥା କେତେବେଳେ କହନ୍ତି ନାଇଁ ନାରଦ ମହର୍ଷି। ହେଲେ ଗାଲି ଲଗାବାଟା ହିଁ ସାର। ଯାଇକରି ବାବରେ ଯମ ଭୁବନକେ ବି କହି ଦଉଛେ, ଯମରାଜାକେ ବି କହି ଦଉଛେ, ଏନ୍ତା ଏନ୍ତା ହେଇଛେ। ବାବରେ ଯାଇକରି ମୁରାସୁରକେ ବି କହୁଛନ୍, ଯାଇକରି ପାତାଳର ବାସୁକେ ବି କହୁଛନ୍, ଯାଇକରି ଇନ୍ଦ୍ର ରାଜାକେ ବି କହୁଛନ୍। କହୁଛନ୍। ଏନ୍ତା ହେବା, ସେନ୍ତା ହେବା, ସେ ସତ୍ କଥା କହୁଛନ୍। ହେଲେ ତାକୁ ସମସ୍ତେ କଢ଼ିଆ ବଲସନ୍। ହେଲେ ସେ ସତ୍ କଥା କହେସନ୍ ରେ ବାବୁ। ଆରେ ହେ ଆସରେ ଗୋପର ଲମ୍ପଟି ନାରୀ, ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଆରେ ହେ ଆସରେ ଗୋପର ଲମ୍ପଟି ନାରୀ, ଆରେ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆମର ଆଡ଼େ ତିନି ବାବୁ ତ ପହଲା ଷ୍ଟେଜ୍ ନାଚିଛେ, ପହଲା ଶୁରୁ ଆମର ଗାଁ ନୁହେଁ। ଫେର୍ ଆରେ ଲକ୍ଷ୍ମୀ ପୂଜାକେ ଆବା। ଆପଣ ଆନିକରି ଆଇବେ, ଆଡଭାନ୍ସ ନେଇକରି ଯିବେ, ହେଲା? ଚୁନି, ଚୁନି। ଚୁନି ବଗର୍ତ୍ତି, ଚୁନି ବଗର୍ତ୍ତି ବି ଆବା, ଆଉ ଏଇଟା କିଏ କି? ଆମର ରିଙ୍କି ବାଗ ବି। ହଁ, ସମକୁ ଆନମା। ଏଟା ସକାଲୁ କଥା ଲାମା। ଆଜ୍ଞା, ସମିଆ ଅଛେ, କଥା ବି ଅଛେ, ସମିଆ ବି ଅଛେ, ସବୁ ଅଛେ। ଆପଣ କାହିଁ ଚିନ୍ତା କରୁଛନ୍? ମା ଲକ୍ଷ୍ମୀ ଠାକୁରାଣୀ ଯେ ଜୁଟାବାର ଲାଗି ସେ ଯେ ଚାହିଁବେ, ନିଶ୍ଚିତ ଭାବେ ଜୁଟେ। ହଁ, ହଁ। ସିଓର, ସିଓର ଆନମା, ଗ୍ୟାରେଣ୍ଟି ତ ନାଇଁ, ଚିନ୍ତା କରୁଛ। ବନି ଇ ଜାଗାରେ ମୁଇଁ କରି। ହଁ, ହଁ। ବାବରେ, ଆରେ ହେ ଆସରେ ଗୋପର ଲମ୍ପଟି ନାରୀ, ଆର୍ ସ୍ୱର୍ଗରେ ନାରଦ ଅଛନ୍ତି ଯେପରି। ଆର୍ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆଗୋ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ହଁ, ଜଲ୍ଦି ଆ, ଜଲ୍ଦି କର। ଆର୍ ଗୋପ ଭଲ ମନ୍ଦ ତୁମକୁ ସିନାରେ ଆସରେ ନବରାଗ। ଆଗୋ ଆସ, ଆସ ସଇ ତପ ସାଧେ ମୁଇଁ ଦୂତିକା ମୋର ଦୂତିକା ଗୋ ଦୂତିକା। ଆଜି ଲଭିବ ଇ ଗୋପ ନାରୀ, ମୁଇଁ ତ ଲଭିବ ଇ ଗୋପ ନାରୀ ଗୋ ଦୂତିକା।